So hello guys, welcome to my mini vlog. ଦେଖିପାରବ, ଏହାଛିନ୍ ମୁଇଁ କାଠି କରୁଛେଁ। କାଠି କରି କୁରା କରି ଏହାଛିନ୍ ମୁଇଁ ଘର୍ ଆଡ଼େ ଚାହା ପିଇ ଯିମି। ଯାଉଛେଁ ଏହାଛିନ୍। ଆଜି ଗୁରୁବାର ବେଲେ ଇଟା ମଣ୍ଡା ପିଠା କରିଛନ୍ ଯେ ମୁଇଁ ଏହାଛିନ୍ ଖାଏମି। ଖାଇ ଦଉଛେଁ ଏହାଛିନ୍ ମଣ୍ଡା ପିଠା। ଖାଇ ଖୁଆ କରି ଏହାଛିନ୍ ମୁଇଁ ଘରୁ ବାହାରମି ରୋଡ୍ ଆଡ଼େ ବେଲେ ଦେଖିପାରବ, ଇଟା ମାଲ୍ ଲାଗୁଛନ୍ ଦୁଇଟା ସୁଇଟର୍‌ର କାଜି, ମୁଇଁ ପିନ୍ଧ୍ମି, ମୁଇଁ ପିନ୍ଧ୍ମି ବୋଲୁଛନ୍। ଆର୍ ଦାଁତ୍ ଦେଖା ଦେଖି ହଉଛନ୍। ଇଟା ଆମେ ଆଜି ଗାଧି ଯାଉଛୁଁ ବେଲା ଆଡ଼େ। ଦେଖିପାରବ, ଏହାଛିନ୍ ଗାଧି ଯାଉଛୁଁ ଯେ ସେମାନେ ଆଘେ ପଲେଇ ଗଲେନ, ମୁଇଁ ପଛେ ରହିଯାଇଛେଁ। ଏହାଛିନ୍ ଫିକେ ହଉଛନ୍ ଛୁଆମାନେ ଚୁଆଁକେ। ଇଟା ଏଭେ ଉଲ୍ଟି ମାରୁଛେ, ଦେଖିପାରବ, ଆଉ ଗୁଟେ ବି ଉଲ୍ଟି ମାରୁଛେ। ଆଉ ଉଧଲେ ଉଧଲେ ଗାଛନ୍। ଏହାଛିନ୍ ମୁଇଁ ଉଲ୍ଟି ମାରି ଯାଉଛେଁ। ମାରନି ଏହାଛିନ୍ ଉଲ୍ଟି ଟାଇମ୍‌ରେ। ଏହାଛିନ୍ ଚଢ଼ି ଚଢ଼ା ଯିମି ବୋଲୁଥିନି, ଆରେ ଫେର୍ ଗୁଟେ ଫିକେଇ ଦଉଛେ। ଏହାଛିନ୍ ଆର୍ ଗୁଟେ ଆସ୍ଲା, ଫିକେଇ ଦେବା ଏହାଛିନ୍। ଏହାଛିନ୍ ବାହାରୁଛେଁ, ଏଟା ଦେଖି।